ଆଜ୍ଞାମାନେ, ଆର୍ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ବନେଥିବେ ଆର୍ ଆମର ସବୁ ସମ୍ବଲପୁରୀ କବିତା ଦେଖୁଥିବେ, ଶୁଣୁଥିବେ। ଆର୍ ଭଲ୍ ଲାଗଲେ ନିଶ୍ଚୟ କମେଣ୍ଟ, ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବେ। ଧନ୍ୟବାଦ। ଆଜି ଗୁଟେ ନୂଆ ସମ୍ବଲପୁରୀ କବିତା। କବିତାର ଶୀର୍ଷକ ହେଲା ପ୍ରେମ କେଭେ ନାଇଁ କରବ। ଗୁଟେ ପ୍ରେମ ନ ବିଫଲ ହେଲା ଲୋକ୍ କହୁଛେ କି ପ୍ରେମ କେଭେ ନାଇଁ କରବ। ତ କବିତା ହେଲା ପ୍ରେମ କେଭେ ନାଇଁ କରବ। ପ୍ରେମ ନ ବିଫଲ ହେଲା ଲୋକ୍ କହେସି କି ପ୍ରେମ କେଭେ ନାଇଁ କରବ। ପ୍ରେମ ନ ବିଫଲ ହେଲା ଲୋକ୍ କହେସି କି ପ୍ରେମ କେଭେ ନାଇଁ କରବ। ଇ ଫାନ୍ଦେ ଯଦି ପଡ଼ିଗଲ ହେଲେ ପୁରା ତମେ ଫସିଯିବ। ଇ ପ୍ରେମକେ ଯଦି ତମେ ସଫା ପାଏନ୍ ଭାବି ଡେଇଁ ହେଲ ହେଲେ କାଦୋନେ ଫସିଯିବ। ଇ ପ୍ରେମକେ ଯଦି ତମେ ସଫା ପାଏନ୍ ଭାବି ଡେଇଁ ହେଲ ହେଲେ କାଦୋନେ ଫସିଯିବ। ଇଥିର୍ ଲାଗି କହୁଛେଁ ହୋଇ, ପ୍ରେମ ନ ନାଇଁ ପଡ଼ବ। ଇ ପ୍ରେମ ନ ଯଦି ପଡ଼ିଗଲ ହେଲେ କାମ୍ ଧନ୍ଦା ଭୁଲିଯିବ। ଇ ପ୍ରେମ ନ ଯଦି ପଡ଼ିଗଲ ହେଲେ ପଢ଼ା ଗୁନା ଭୁଲିଯିବ। ଇଥିର୍ ଲାଗି କହୁଛେଁ ହୋ, ଯଦି ଇ ଫାନ୍ଦେ ତମେ ନାଇଁ ପଡ଼ବା ତ ଇନୁ ଧୁରିଆ ରହେବ। ଆର୍ ଇ ଫାନ୍ଦେ ଯଦି ନାଇଁ ପଡ଼ବା ତ ଇ ପ୍ରେମ କେଭେ ନାଇଁ କରବ, ଇ ପ୍ରେମ କେଭେ ନାଇଁ କରବ।